ଏଦରେ ପିଲେ ଦେଖୁନ୍, ଇଟା ହଉଛେ ମା ସମଲେଶ୍ୱରୀଙ୍କର ମନ୍ଦିର। ଆଉ ଜଷ୍ଟ ଟିକେ ଯଦି ବୁଲି ଯିବେ, ଇଟା ହଉଛେ ଦୀପଘର। ହେଲେ ଦୀପଘରର ପଜାଡର କାଣ୍ଡ କାରନାମା ଟିକେ ଆପଣଙ୍କୁ ମୁଇଁ ଆଜି ଦେଖଉଛେ, ଯେନ୍ଟା କି ଲାଖ ଲାଖ ଶ୍ରଦ୍ଧାଳୁ ମାନଙ୍କର ଭାବାବେଗକେ ଆଘାତ ଦେଇକରି ଇନ ଚାଲିଛେ ଚିକେନ ଆଉ ମଦର ଆସର। ଇଟା ଦେଖୁନ୍ ଦହନା ବଗିଚା, ଯେନୁ କି ମାଙ୍କର ନିକେ ଯାଉଛେ, ଦହନା ଲାଗି ହଉଛେ। ଇଟା ହଉଛେ ଦୀପଘର, ଆଉ ଇଟା ହଉଛେ ବାଉଣ୍ଡ୍ରି, ଆର ସାଇଡ ଯିବେ ବଡ ବଜାର ରାସ୍ତା। ହେଲେ ଇନ କାଣା ଚାଲିଛେ ଦେଖୁନ୍। ଇନ ଆପଣ ମାନେ ଯଦି ଦେଖବାର୍ ଲାଗି ପାଇବେ ମଦ ବୋତଲ କେତେଟା, ଫେର ଶହ ଶହ, ମାନେ ଦିନକର କାଣ୍ଡ କାରନାମା ନୁହେଁ। ଇଟା ଦେଖୁନ୍, ଖଲି ପଡିଛେ, ମାଂସ ଖିଆ ହେଇଛେ, ଇଥି ବି କଞ୍ଚା ମସଲା ସାଙ୍ଗେ ଖଲି ଥି ଲଟକିକିରି ଅଛେ ଦେଖୁନ୍, ତାର ସାଙ୍ଗେ ଇଟା ମାଂସ କାଟବାର ଲାଗି। ସବୁଥିରୁ ବଡ କଥା ହେଲା ଦୀପଘର ଇଟା। ଆଉ ଆପଣ ଯଦି ଦେଖବେ ଇନ ଚୁଲି ଦେଖୁନ୍, ଆଉ ଚୁଲିରେ କାଣା ମିଟ୍ ମସଲା ରେଡି ହେଇକିରି ଅଛେ। ଇଟା ଦେଖୁନ୍, ତାର ସାଙ୍ଗେ ଗୁଣ୍ଡ ମସଲା, ଗୁଡ ମସଲା ଯେନ୍ଟା ଆମେ କହୁଛୁ। ଆଉ ଇଟା ହଉଛେ ରାସ୍ତା ଆର ସାଇଡ। ଆଉ ସେନା ଆଗାଡେ ଜଗୁଛନ୍ ସିକ୍ୟୁରିଟି, ଆଉ ଇଆଡେ ଜଗୁଛନ୍ ବି ସିକ୍ୟୁରିଟି। ଆଉ ଇ ଭିତରେ ବି ମଦ ବୋତଲ ଗଡୁଛେ। କହେବାର କଥା ହଉଛେ, ଯେତେବେଳେ ଚୈତ୍ର ଆଉ ଦଶରାରେ ଆମେ ମାନସିକ ଦୀପ ପ୍ରଜ୍ୱଳନ କରୁଛୁ, ସେ ପାଖେ ଧାର୍ମୀୟ ଭାବନାକେ ଠେସ୍ ପହୁଞ୍ଚେଇକିରି ଏଟା କାର ଏଡକି ଏଡକି ସାହସ ହଉଛେ ଯେ ଇମାନେ ଇନ ମଦ ମାଂସର ଆସର ଜମଉଛନ୍? ନିଶ୍ଚିତ ଭାବରେ ଆପଣ ମାନେ ଥରେ ଚିନ୍ତା କରବେ, ଆଉ ଇତାର ଉପରେ କେନ୍ତା କାର୍ଯ୍ୟାନୁଷ୍ଠାନ ହେବା, ତାର ଉପରେ ଟିକେ ଧ୍ୟାନ ଦେବେ ବୋଲି ଆଶା। ଜୁହାର।